ଇଟା ଦେଖିପାରୁଥିବେ ପ୍ରେମ କିରାନା ଷ୍ଟୋର ହୋଲସେଲର। ଆଉ ଇନେ ଡାଲ, ଚିନି, ଚାହା, ଅଟା, ସୁଜି, ସେମିଆ, ଗୁଡ଼ାଖୁ, ସନ୍ତୋଷ, ସବୁ ହର୍ ଜିନିଷ୍, କୁରକୁରି ସାମାନ, ବିସ୍କୁଟ, ମାନେ ଅଲ୍ ଟୋଟାଲ ସାମାନ ଇନେ ମିଲିଯିବା ତମକେ। ସବୁ ଜିନିଷ୍ ପାଇପାରବ। ଆଉ ଇଆଡ଼େ ଦେଖୁଥିବେ, ଇଟା ଦା ମାନେ ଆଇଛନ୍, ସାମାନ କିଣି ଆଇଛନ୍ ଦୁକାନର୍। ଇଟା ଅଭି ଭାଇ ବୋଲସନ୍, ଇ ସାମାନ କାଢ଼ସନ୍ ଭଲ୍। ଆଉ ସାମାନ ଦେଖନ୍ ଫଟାଫଟ ଦେଖ, ହାଇ ଗୋଟେ କରିଦିଅ। ହଁ। ଇଟା ଦାଦା ବଇଛନ୍, ଦୁକାନର ମାଲିକ। ଆଉ ସେଟା ଗୋଟେ ଭାଇଟେ ଅଛନ୍, ତାକର୍ ଦୁକାନେ କାମ କରୁଛନ୍। ଇନେ ସବୁ ସାମାନ ପାଇପାରବେ, ଦେଖନ୍, ସରଫ, ଇଲାଚି, ମାନେ ସବୁ ସଫଲ ଫବଲ ସବୁ ଜିନିଷ୍ ଅଛେ। ମାନେ ଦାଲ, ଇଟା ଦାଲ, ଇଟା ଦେଖିପାରୁଥିବେ ଦାଲ, ଇଟା ବି ଦାଲ, ସବୁ ଦାଲ ମାନେ ଇଟା ଅଛେ। ଭଲ୍ ଭଲ୍ ଜିନିଷ୍ ଅଛେ, ଥଣ୍ଡା ଫଣ୍ଡା, ଆଉ ଚକୋଲେଟ୍ ଡବା ମାନେ ବି ଅଛେ, ଦେଖିପାରୁଥିବେ। ଏଟା ଦାଦାର ପାଖ୍କେ ଟିକେ ଯିମା, ଦାଦା ବଇଛନ୍, ପଚରାମା କେନ୍ତା କେନ୍ତା ରେଟ୍ କାଣା ତାକର୍ ଦୁକାନେ ଚାଲିଛେ। ଦାଦା ଜୁହାର ଦା। ଜୁହାର। ଆଉ ତମର୍ ଦୁକାନେ କେନ୍ତା କେନ୍ତା ରେଟ୍ ଦାଦା ଟିକେ କହେବେ ଟିକେ ଲଗାସନ୍? ରେଟ୍ ସବୁ ଠିକ୍ ଚାଲିଛେ। ରେଟ୍ ଚାଲିଛେ, ଦୁକାନ ବାଲେ ଆଉଛନ୍, ରେଟ୍ ନଉଛନ୍, ତାକୁ ଡିସକାଉଣ୍ଟ ଫିସକାଉଣ୍ଟ ଦିଆ ହଉଛେ। ରିଟେଲ୍ ବି ଦିଆ ହଉଛେ। ମାନେ ହୋଲସେଲର ରେଟ୍ ନାଇଁ କେଁ? ହଁ, ହଁ। ବହୁତ ବହୁତ ଦୁରିଆରୁ ବି ଆଉଥିବେ ଆପଣଙ୍କର ଦୁକାନକେ। ଆଉଛନ୍। ହଁ। ବୋଇଲେ ଏଇଟା ନୂଆଖାଇ ଲାଗି ବି ତ ବହୁତ ଭିଡ଼ ଭାଡ଼ ହେବେ ଏଇଟା। ହଁ। ଏଇଟା ମାନେ ସାମାନ ଫାମାନ ନେବେ, ଦାଲ ଦୁଲି ନେବେ, ବହୁତ ଜିନିଷ୍। ହଉ, ଠିକ୍ ଅଛେ ଦା। ହଁ। ଦେଖିପାରିଲେ ସାମାନ ମାନେ ଅଛେ, ଭଲ୍ ଭଲ୍ ଜିନିଷ୍। ଆଉ ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ନମସ୍କାର।